ଆମେ ଯଦି କିଛି ବର୍ଷର୍ ପଛକେ ପଲେଇ ଯିମା, ଯେନ୍ଟାକି ଆମର୍ ଅଜାମାନେ କି ଆମ ଗାଁର୍ କିଛି ବୁଢ଼ାମାନେ ଯେନ୍ ଯେନ୍ ୱାର୍ଡ଼ ମାନେ କହୁଥିଲେ, ପୁରୁଣା କାଲିଆ ୱାର୍ଡ଼ ମାନେ, ସେଟା ମାନେ ଆର୍ ଶୁନବାର୍ ଲାଗି ନାଇଁ ମିଲବାର୍ ନା। ଯେନ୍ଟା ଲୋକମାନେ କହୁଥିଲେ, ଗୁଟେ ମାନ୍ୟ ଦାନ୍ୟକେ ଯଦି ଆମେ ଯିମା ବୋଲେ ନାନାକେ ସେମାନେ ଅତା ବୋଲି କହୁଥିଲେ, ଆର୍ ଶାଶ୍ ଶଶୁରକେ ସତରା ସତରୀ ବୋଲି କହୁଥିଲେ, ଭେନେଇକେ ଭାଟୋ ବୋଲି କହୁଥିଲେ, ବବା ବଡ଼ମାକେ ବଡ଼ୁ ବଡ଼େଇ ବୋଲି ବି କହୁଥିଲେ। ସେ ସବୁ ଜିନିଷ୍ ମାନେ ଶୁନବାର୍ ଲାଗି ନାଇଁ ମିଲବାର୍ ନା। ଘରକେ ଲୋକ୍ ଆଇଲେ କୁନୁଆ ଆଇଛନ୍ ଏନ୍ତା କହୁଥିଲେ, ଏବେ ତ ଗେଷ୍ଟ ଆସିଛନ୍ ବୋଲି କହୁଛନ୍। ତାପରେ ଗଲା ଆଗ ଯେନ୍ଟା କହୁଥିଲେ ନୂଆ ଭୁଆସେନ୍ ମାନେ ତାକର୍ ମାନେ ସ୍ୱାମୀର୍ ବଡ଼୍ ଭାଇକେ ଦେଢ଼ ଶଶୁର ବୋଲି କହୁଥିଲେ, ଆଜିକାଲି ଦାଦା ବି ବୋଲି ଦଉଛନ୍ ନା। ତ ଲୋକ୍ ମଝିରେ ଯେନ୍ଟା କହୁଥିଲି ମୁଇଁ, ଶାଶ୍ ଶଶୁରକେ ସତରା ସତରୀ ବୋଲି କହୁଥିଲେ, ତାପରେ ଆର୍ କିଛି ବର୍ଷ ଗଲା ପରେ ଶାଶ୍ ଶଶୁର ବୋଇଲେ, ଏବେ ତ ମା ବାପା ବି ବୋଲି ଦଉଛନ୍ ନା। ତ କିଛି କଥା ନାଇଁ ସେ, ମୁଇଁ କୌଣସି ଲୋକର୍ ମଜାକ ତ ନାଇଁ ଉଡ଼ାବାର୍, କିନ୍ତୁ ଏନ୍ତା ପୁରୁଣା କାଲିଆ ଜିନିଷ୍ ମାନେ ଯେନ୍ଟା କି ଏବେ ଶଗଡ଼ ଗାଡ଼ି ଦେଖବାକେ ଆରୁ ନାଇଁ ମିଲବାର୍, ମିଲୁଛେ ହେଲେ କମ୍ ମିଲୁଛେ। ନଙ୍ଗଲ ଗୁଟେ, ଜୁଆଡ଼ ଗୁଟେ, ଇସବୁ ଜିନିଷ୍ ମାନେ କମ୍ ମିଲୁଛେ। ଆଗର୍ ଜିନିଷ୍ ମାନେ ତ ଆପଣମାନେ ନାଇଁ ବି ଦେଖା ପାଉନ୍ ନା, କେନ୍ଟା ଯେନ୍ଟା କି କିରୋସିନ୍। କିରୋସିନ୍ ମାନେ ଏବେ ଆରୁ କୌଣସି ଲୋକର୍ ଘରେ ମାଗବ ବୋଲେ ନାଇଁ ମିଲେ। କାଁ କାଜେ ବୋଇଲେ କି ସବକର୍ ଘରେ ଲାଇଟ୍ ଜଲୁଛେ, କାହା ଘରେ ସୋଲାର୍ ଅଛେ, ଇନଭର୍ଟର୍ ମାନେ ଅଛେ, ତ ସେଥିର୍ଲାଗି କିରୋସିନ୍ ଆର୍ କିଏ ବ୍ୟବହାର୍ ନାଇଁ କରବାର୍ ନା। ଯେନ୍ମାନେ ଚାଷୀବାସୀ, ଯେନ୍ମାନେ ଚାଷବାସ କରୁଛନ୍, ସେମାନଙ୍କର୍ ନେ ପାଇପ୍ ଫୁପା ଚଲାବାର୍ ଲାଗି ଟିକେ ଅଧେ ମିଲିପାରେ। ଆଗର୍ ବୁଢ଼ାମାନେ ଯେନ୍ତା ଟୁଆଲ୍‌କେ ଅଙ୍ଗ୍ଛି ବଲନ୍, ବୁଢ଼ୀମାନେ କାଁ ବଲନ୍, ବନ୍ଧକେ ମୁଡ଼ା ବଲନ୍, ଜଙ୍ଗଲକେ ଖମନ୍ ବଲନ୍, ଡୁଲିକେ ଝାର୍ ବଲନ୍, ଏନ୍ତା କିଛି ଶବ୍ଦମାନେ ଯେନ୍ଟା ବହୁତ ଶୁନବାର୍ ଲାଗି ଭଲ୍ ଲାଗେ। ଏବେ ଯଦି ଶୁନତୁ ବୋଲେ ତ ଆର୍ ଟିକେ ମଜା ଲାଗତା। ହେଲେ କିଛି କିଛି ଲୋକମାନେ ଯେନ୍ କହେସନ୍, ଆଗର୍ ଯେନ୍ମାନେ କି ବୁଢ଼ାମାନେ, ବୁଢ଼ୀମାନେ ଯେନ୍ଟା ଏବେ ଅଛନ୍, ବହୁତ ବହୁତ ବର୍ଷର୍ ଲୋକମାନେ ଯେନ୍ଟା ଏବେ ବଞ୍ଚିଛନ୍, ସେମାନକେ ଭଗବାନ ଏନ୍ତା ରଖିଥାଉ। ସେମାନେ ଗୁଟେ ଗୁଟେ ୱାର୍ଡ଼ ଯେନ୍ଟା କହେସନ୍, ଶୁନବାର୍ ଲାଗି ଖୁବ୍ ବଢ଼ିଆ ଲାଗ୍ସି। ଆର୍ ଗୁଟେ ବଢ଼ିଆ କଥା, ଘରେ ଛୋଟ୍ ଛୁଆ ଗୁଟେ ଥିଲେ ଆଗର୍ ବୁଢ଼ା ବୁଢ଼ୀମାନେ ଖୁବ୍ ଖୁସି ହଉଥିଲେ। ଆଗର୍ ଲୋକଟା କାଁଟା ବଢ଼ିଆ ଲାଗ୍ସି, ପ୍ରତ୍ୟେକ କାମରେ ତାକର୍ ଗୀତ୍ ଥିଲା। ସେ ଛୋଟ୍ ଛୁଆକେ ଖୁଆବାର୍ ଲାଗି ବାହାରକେ ଆନୁଥିଲେ, ଆର୍ ଜନ୍‌କେ ଦେଖେଇ ଦେଖେଇ ଗୀତ୍ ଗଉଥିଲେ, ଆର୍ ସେ ଛୁଆକେ ଭାତ୍ ଖୁଅଉଥିଲେ। ସେ ଛୁଆକେ ସେକି ଦଉଛନ୍ ବଏଲେ ବି ଗୀତ୍ ଗେଇ ଗେଇ ସେକି ଦଉଥିଲେ। ସେ ଛୁଆକେ ଶୋଉଛନ୍ ବଏଲେ ବି ଗୀତ୍ ଗେଇ ଗେଇ ଶୋଉଥିଲେ। ସେ ଛୁଆକେ କାନ୍ଦଲା ବଏଲେ ବୁଝଉଛନ୍ ବଏଲେ ବି ଗୀତ୍ ଗେଇ ଗେଇ ତାକେ ବୁଝଉଥିଲେ। ଆଗର୍ ଲୋକର୍ ସ୍ନେହ ମମତାନେ ଯେନ୍ ରଙ୍ଗଟା ଭରି ହେଇଥିଲା, ସେ ରଙ୍ଗଟା ଏବେ ବହୁତ ଫିକା ପଡ଼ିଗଲାନା। ଆଗର୍ ବହୁତ କିଛି ଜିନିଷ୍ ତ ଲୋପ୍ ପାଇଗଲାନା, ଶୁନବାର୍ ଲାଗି ଦେଖବାର୍ ଲାଗି ଆର୍ ନାଇଁ ମିଲବାର୍। ମୁଇଁ ମା ମାଣିକେଶ୍ୱରୀକେ, ପ୍ରଭୁ ଜଗନ୍ନାଥକେ ପ୍ରାର୍ଥନା କରୁଛେଁ ଯେ ଧୋତି, ଗେଞ୍ଜି, ଶାଢ଼ୀ ଆର୍ ଯେନ୍ ସ୍ତ୍ରୀମାନେ ମାଙ୍ଗେ ଲଗଉଛନ୍ ସିନ୍ଦୁର, ଇ ନିୟମ ନୀତିଟା, ତାପରେ ପୂଜା ବିଧି ଯେନ୍ତା ଆଗରୁ ଚାଲିଥିଲା, ଏବେ ବି ସେନ୍ତା ଚାଲିଥାଉ। ଇ ସବୁ ଜିନିଷ୍ କେବେ ଲୋପ୍ ନାଇଁ ପାଇଯାଉ। ଜୟ ମା ସରସ୍ୱତୀ। ଆପଣମାନକେ ମୋର୍ ଆର୍ ଗୁଟେ ଭିଡ଼ିଓରେ ସ୍ୱାଗତ। ଇ ପୁରୁଣା କାଲିଆ କଥା ଆପଣମାନକେ ଯଦି ଭଲ୍ ଲାଗଲେ, ଲାଇକ୍ କରନ୍, କମେଣ୍ଟ କରନ୍, ସେୟାର କରନ୍। ଧନ୍ୟବାଦ, ନମସ୍କାର, ଜୟ ମା ମାଣିକେଶ୍ୱରୀ।